ନମସ୍କାର, ମୋର୍ ଭାଷା ନ୍ୟୁଜ୍‌କେ ଆଜି ଆମେ ସ୍ୱାଗତ କରୁଛୁଁ। ଆଜି ଦେଖୁନ୍ ଗୁଟେ ଅଭାବନୀୟ ଘଟଣା, ଯେନ୍ଟା କି ଅନେକ ଓଡ଼ିଶା ତଥା ସାରା ଭାରତରେ ଦେଖବାର୍ ଲାଗି ମିଲସି। ଏନ୍ତା ମାନେ ଅସହାୟ ଗରିବ ଶ୍ରେଣୀର ଅନେକ ରୋଗାଗ୍ରସ୍ତ ଲୋକେ ଥିସନ୍, ହେଲେ ଅନେକଙ୍କର ପାସେ ରାସନ କାର୍ଡ ଥିସି, କିନ୍ତୁ ଏନ୍ତା ଜଣେ ପୀଡ଼ିତା ଅଛନ୍ ଟିଟଲାଗଡ଼ ହାଟପଦା ପଡ଼ା ସ୍ଥିତ ଟାଙ୍ଗରପଡ଼ା 14 ନମ୍ବର ୱାର୍ଡରେ ସେ ରହେସନ୍। ତାଙ୍କର କୌଣସି ପ୍ରକାର ଆଧାର କାର୍ଡ ଅଛେ, ହେଲେ ରାସନ କାର୍ଡ କିମ୍ବା ହେଲ୍ଥ କାର୍ଡ, ଯେନ୍ଟା ଆୟୁଷ୍ମାନ କାର୍ଡ, ସେ କାର୍ଡ ବି ନାଇନ। ଯେନ୍ଥିର୍ ଲାଗି ଜଣେ ଝିଅ, ଆପଣମାନେ ସିଧାସଳଖ ଦେଖିପାରୁଛନ୍, ଜଣେ ଝିଅ ସେ ଦୀର୍ଘ 3 ବର୍ଷ ହେଲା ଅଜଣା ରୋଗରେ ପୀଡ଼ିତ ଅଛେ। ଅନେକ ଥର ବ୍ଲଡ ବି ଦେଇ ସାରିଲାନ, ମାନେ ଆମର ବଲାଙ୍ଗୀର ଭୀମ ଭୋଇ ମେଡିକାଲରେ ବି ତାକୁ ଭର୍ତ୍ତି କରାଯାଇଥିଲା, କିନ୍ତୁ ସେନେ ବି କୌଣସି ପ୍ରକାର ସୁଫଳ ନାଇଁ ମିଲଲା। ତାଙ୍କୁ ଉପରର କେନ୍ ହସ୍ପିଟାଲକେ ନେବାର୍ ଲାଗି ସେନ ଡାକ୍ତର କହିଲେ। ତାପରେ ଇ ଅସହାୟ ଜଣକ କେନ୍ତା କରବା? ବର୍ତ୍ତମାନ ଆମର ସାଙ୍ଗେ ଅଛନ୍ ଆମର ଟିଟଲାଗଡ଼ର ଜଣେ ସମାଜସେବୀ ତଥା ରକ୍ତଦାତା ସଂଘର ସଭାପତି ବନମାଳୀ ବେହେରା ଭାଇ ଅଛନ୍। ତ ସେ କେନ୍ତା କେନ୍ତା ରହେଲା ଆଉ କାଣା କାଣା କହେବେ ଏଇ ବିଷୟରେ ଆଜ୍ଞା, କାଣା କାଣା ହେଇଥିଲା ସେ? ଆଜ୍ଞା, ମୁଇଁ କିଛି ଦିନ ତଲେ ତାଙ୍କର୍ ସଙ୍ଗେ ସାକ୍ଷାତ ହେଇଥିଲା, ଏଇ ଆମର୍ ଭାଗ୍ୟଶ୍ରୀ ଭୋଇକେ। ସେ କହେଲେ, "କାକା, ମୁଇଁ 3 ବର୍ଷ ହେଲାନ ଟ୍ରିଟମେଣ୍ଟ କରିଛେଁ, ଆର୍ ଅଜଣା ରୋଗରେ ମୁଇଁ ପୀଡ଼ିତ ଅଛେଁ, ମନେ ଆର୍ଥିକ ଅବସ୍ଥା ବି ବହୁତ ଖରାପ ଅଛେ, ଆରୁ ହେଲ୍ଥ କାର୍ଡ ବି ନାଇନ କି ରାସନ କାର୍ଡ ବି ନାଇନ, ମୁଇଁ ଅଭାବ ଅନଟନରେ ଚଲୁଛେଁ।" ତ ସେଥିର୍ ଲାଗି ମୁଇଁ ବିଚାର କଲୁ, ଆମର୍ ସରପଞ୍ଚ ସଂଘର ସଭାପତିକେ ବି ଭେଟଲି, ମୁଇଁ ଇ ବିଷୟରେ ପରାମର୍ଶ ନେଲି କି ଦାଦା, କେନ୍ତା କରି ଇ ଝିଅଟାକେ ଭଲ୍ କରି ପାରମା ବୋଲି ଆମେ ଟିଟଲାଗଡ଼ SDH ହସ୍ପିଟାଲରେ ଆମେ ଭର୍ତ୍ତି କରିଛୁଁ। ଆଜି ଦୁଇଟା ବ୍ଲଡ ବି ଦେଇଛୁଁ। ତାର୍ ପାଖେ ଆର୍ଥିକ ପରିସ୍ଥିତି ବହୁତ ଖରାପ ଅଛେ, ସେଥିର୍ ଲାଗି ସମସ୍ତଙ୍କୁ ନିବେଦନ କରୁଛେଁ ଯେ ଏଇ ଝିଅର୍ ଲାଗି ଯିଏ ବି ଜାଣା ହଉଛେ ଆର୍ଥିକ ସହଯୋଗ ଦେବା ଲାଗି ମୁଇଁ ଅନୁରୋଧ, ପ୍ରଶାସନକେ ବି ଅନୁରୋଧ କରୁଛେଁ। ତାର୍ ପାଖେ ଯେହେତୁ ଆୟୁଷ୍ମାନ ଭାରତ କାର୍ଡ ନାଇନ କି ରାସନ କାର୍ଡ ନାଇନ, ସେଥିର୍ ଲାଗି ସହଯୋଗର ହାତ ବଢ଼ାଲେ ମୁଇଁ ନିବେଦନ କରୁଛେଁ। ଭାଗ୍ୟବତୀ ଭୋଇ, ଯେ 14 ନମ୍ବର ୱାର୍ଡରେ ରହୁଛନ୍, 2 ଦିନ ଆଗରୁ ବନମାଳୀ ଭାଇ କହିଲେ ଯେ ଦାଦା, ଆର୍ଥିକ ପରିସ୍ଥିତି ତାର ବହୁତ ଖରାପ ଥିବାରୁ ସେ ଟ୍ରିଟମେଣ୍ଟ ନାଇଁ ହେଇପାରବାର, କି ତାର ଆୟୁଷ୍ମାନ କାର୍ଡ ନାଇଁ କି ତାର ରାସନ କାର୍ଡ ନାଇଁନ। ତାପରେ ମୁଇଁ ବନମାଳୀ କହିଲି, ଭାଇ, ଆଜି ଫେର ବି ଯଦି ଏତେ ଅସୁବିଧାରେ ଅଛେ, ତାକେ ଆଣିକିରି ହସ୍ପିଟାଲରେ ଆଡମିଟ କର। ସେ ଆଜି ଭୋରରୁ ତାଙ୍କୁ ଆଣିକିରି ଆଜି ଆଡମିଟ କଲେ। ଆମେ ସମସ୍ତେ ଯାଇଥିଲୁ। ଡକ୍ଟର ତାଙ୍କୁ କହିଲେ ଦୁଇଟା ବ୍ଲଡ ଦରକାର। ଦୁଇଟା ବ୍ଲଡ ଆମର ବନମାଳୀ ଭାଇ, ରାଜା ଭାଇ ସମସ୍ତେ ଆରେଞ୍ଜ କରାଗଲା। ସାଙ୍ଗେ ସାଙ୍ଗେ ତାଙ୍କୁ ବ୍ଲଡ ଦୁଇଟା ସାଙ୍ଗେ ସାଙ୍ଗେ ଆରେଞ୍ଜ କରିକିରି ତାଙ୍କୁ ବ୍ଲଡ ଦେବାର ବ୍ୟବସ୍ଥା ଚାଲୁ ହେଇଯାଇଛେ। ଆରୁ ଯେ ସେ ପରିସ୍ଥିତିରେ ଅଛେ, ତାର ହଜବେଣ୍ଡ ଯେ ବାହାରକେ କାମ କଲେ ସେମାନେ ଚଲୁଛନ୍, ଘର ବି ତାଙ୍କର ନାଇଁନ, ବହୁତ ଅସୁବିଧାରେ ଅଛେ। ଏ ଭଳିଆ ପରିସ୍ଥିତିରେ ଧନ୍ୟବାଦ ଦେବି ବନମାଳୀ ଭାଇ, ରାଜା ଭାଇ ମାନେ, ଯେନ୍ମାନେ ସେମାନେ ଜାଣି ପାରୁଛନ୍ ଯେ କାର କେତେ ଅସୁବିଧା ଅଛେ, ସେମାନେ ତାକୁ ଚିହ୍ନଟ କରିକି ଆଣିକିରି ଆଜି ହସ୍ପିଟାଲ ଆଡମିଟ କଲେ। ରକ୍ତଦାତା ସଂଘକେ ମୁଁ ବହୁତ ବହୁତ ଧନ୍ୟବାଦ ଦେବି। ଆର୍ ପ୍ରଶାସନକେ ବି ଅନୁରୋଧ କରମି, ତ କେନ୍ତା କରି ରାସନ କାର୍ଡଟେ ହେବା। ସେ ଯେହେତୁ ଗୋଟେ ଅଜଣା ରୋଗରେ ପୀଡ଼ିତ ଅଛନ୍, ସ୍କିନ୍‌ରେ ବହୁତ ପ୍ରକାର ତାଙ୍କର ଗୋଟେ ଇନଫେକ୍ସନ ରହୁଛେ, ପ୍ଲସ୍ ଦେହ ବି ଭଲ ନାଇଁନ। ହେଲେ ଏଇ ଭଳିଆ ପରିସ୍ଥିତିରେ ଯଦି ଗୋଟେ ଗରିବ ଲୋକଟେ ତାର କିଛି ପ୍ରକାର ସୁବିଧା ନାଇଁ, ସରକାରୀ ସୁବିଧା ନାଇଁ ପାବାର, ବହୁତ ଖରାପ କଥା। ଆଜିର ଦୁନିଆରେ ଆଜି ମୋହନ ମାଝୀଙ୍କ ସରକାର ଅଛେ, ନିଶ୍ଚୟ ତାଙ୍କେ ତୁରନ୍ତ ଆମେ ଉପଜିଲ୍ଲାପାଳକେ ଜଣାମୁ ଆସନ୍ତା କାଲି, ତାଙ୍କୁ କେନ୍ତା କରି ଗୋଟେ ରାସନ କାର୍ଡ, ଆୟୁଷ୍ମାନ କାର୍ଡର ବ୍ୟବସ୍ଥା କରାଯିବା, ଯାହାଫଳରେ ସେ ଭଲ କରି ଟ୍ରିଟମେଣ୍ଟ ହେଇପାରବେ। ଆଉ ଥରେ ରକ୍ତଦାତା ସଂଘକେ ଧନ୍ୟବାଦ ଦଉଛେଁ, ବନମାଳୀ ଭାଇକେ, ରାଜା ଭାଇକେ, ଯେହେତୁ ସେ ଏତେ ଭଲ ପଦକ୍ଷେପ ନଉଛନ୍ ଆଉ ଆମକେ ବି ସେନେ ସାମିଲ କରୁଛନ୍। ବହୁତ ଖୁସିର କଥା। ଆମେ କେନ୍ତା କରି ତାର ଆରୋଗ୍ୟ ଯଥାଶୀଘ୍ର ହେବା କି ଆମେ ତାଙ୍କୁ ଆର୍ ବିଭିନ୍ନ ଫୋରମରେ ବି ତାଙ୍କୁ ଆମେ ଏଇଟା ବ୍ୟବସ୍ଥା କରୁଛୁ। ଯଦି ଇନେ ଠିକ୍ ନାଇଁ ହେବେ ବୋଇଲେ ଆମେ ତାଙ୍କୁ ବାହାରକେ ବି ନେବାର ବି ବ୍ୟବସ୍ଥା କରମୁ। ଜଣେ 10-11 ବର୍ଷ ଝିଅଟେ ବି, ପାଠ ପଢୁଆ ଝିଅଟେ ବି ତାଙ୍କର ପାଖରେ ଅଛି, କେତେ ଗୁଲଗୁଲା ଅବସ୍ଥାରେ ଅଛି। ସେ ତାର ମାର ଦେଖାଭାଲ କରୁଛି। ବର୍ତ୍ତମାନ ସେ ବି ପାଠ ପଢବାର୍ ଲାଗି ଚାହୁଁଛି, ହେଲେ ଏଇଭଳିଆ ପରିସ୍ଥିତିରେ ପାଠ ପଢବାର ଗୋଟେ ସ୍ୱପ୍ନଟେ ରହିଯାଇଛି। ମାତ୍ର 6 କ୍ଲାସ ଶ୍ରେଣୀରେ ସେ ପାଠ ପଢୁଛି। ଶିବାନୀ। କେତେ ପାଠ ପଢୁଛ? ହଁ? କେତେ ପାଠ ପଢୁଛ? 6। କେନ୍ ସ୍କୁଲ? ଖଣ୍ଡସିନୀ ସ୍କୁଲ। ତୁମ ନାଁ କେନା? ସିଏଚ୍ କୌଶଲ୍ୟା। କାଣା ଅସୁବିଧା ହେଇଥିଲା? ଇଟା ତ ଆଜ୍ଞା ଦେଖଲା ବେଲେ ବେମାର ହେଇକରି ନିକା ବହୁତ ଅସୁବିଧା ହେଇଯାଉଛେ, ତାର୍ ଲୋକ୍ ନାଇଁ, ବାଘ ନାଇଁ, କାର୍ଡ ନାଇଁ, କିଛି ନାଇଁ ହେବା। ଲାଗବେ? ମୋର୍ ଝିଅ ଲାଗ୍ବା। କେତେ ବର୍ଷ ହଉଛି? ଏଇ କରି ହେଲାନ ବହୁତ, ତାକେ ବେମାର ହେଇକରି ତ ବହୁତ ଇଟା ହେଲାନ, ତାର୍ ଯେତେ ଇଲାଜ କଲେ ବି ନାଇଁ ହେବାର୍, କିଏ ବି ଦେଖବାର୍ ନାଇଁ, ତାର୍ ଅସୁବିଧା ବହୁତ ହଉଛେ। ଆର୍ ତାକେ ବହୁତ ଇଟା ଖାଇବା ପିଇବାର ବି ଆର୍ ତାର୍ ବହୁତ ଇଟା ହେଇଯାଉଛେ। ବାହା ଦେଇଥିଲ? ହଁ। ଆର୍ ଛୁଆ ପିଲା କାଣା ହେଇଥିଲା? ହେଟା ଝିଅ ଗୁଟେ, 10 ବର୍ଷ ହଉଛେ। ସରକାର ଠାନୁ ଚାହୁଁଛୁଁ ଗୁଟେ ଇଲାଜ ହଉ, ଭୁବନେଶ୍ୱର ଟିକେ ନେମୁ ବୋଲି ଭାବୁଛୁଁ। ଡାକ୍ତର କହିଦେଇଛେ, ଇନେ ନେଇ ହେଇପାରେ, ତମେ ଭୁବନେଶ୍ୱର ନିଅ ବୋଲି କହୁଛେ। ଆମ ହାତେ ଦେଖିଲେ ପାଞ୍ଚ ପଇସି ଗୁଟେ ନେଇନ। କେନ୍‌ରେ ଅସୁବିଧା ହଇତେ, କେନ୍ ସରକାର ତରଫରୁ ଗୁଟେ ସାହାଯ୍ୟ ହେବା ବୋଲି କହୁଛୁଁ। ଭାଗ୍ୟଶ୍ରୀ ଭୋଇ। ଆପଣଙ୍କୁ ଆମର ଚ୍ୟାନେଲ ମାଧ୍ୟମରୁ ବି ଆମେ ଜଣାବାର୍ ଲାଗି ଚାହେମୁ, ତଲେ ଯେ ଆପଣ ଯେନ୍ ଦେଖିପାରୁଛନ୍, ଯେନ୍ ନମ୍ବରଟା ଯେନ୍ ଦେଖିପାରୁଛନ୍, ଆପଣ ସ୍କ୍ରିନରେ ବର୍ତ୍ତମାନ ଯେନ୍ ନମ୍ବର ଦେଖିପାରୁଛନ୍, ସେ ନମ୍ବରରେ ଯୋଗାଯୋଗ କରିପାରବେ, କିମ୍ବା ବନମାଳୀ ଭାଇ ଯେନ୍ ଅଛନ୍ ସମାଜସେବୀ, ସେ ତାଙ୍କୁ ବି ଯୋଗାଯୋଗ କରିପାରବେ। ଏ ନମ୍ବରରେ ଆପଣ ଯୋଗାଯୋଗ କରୁନ୍। ସହୃଦୟ ବ୍ୟକ୍ତି କିଏ ଯଦି ସହଯୋଗ କରବାର୍ ଲାଗି ଚାହୁଁଛନ୍, ଇ ନମ୍ବରରେ ଦୟା କରି କରି ସହଯୋଗ କରବାର୍ ଲାଗି ଯଦି ଚାହୁଁଛନ୍, ତ ଇ ନମ୍ବରରେ ଯୋଗାଯୋଗ କରୁନ୍। ତ ଇଟା ଏକା କହେମା, ଆଉ ସମସ୍ତେ ଭଗବାନଙ୍କର ଆଶାରେ ରହେସନ୍, ତ ଭଗବାନକେ ନିର୍ଭର କରବାର୍ ଲାଗି ଏନ୍ତା ଗରିବ ଶ୍ରେଣୀମାନଙ୍କୁ କିଛି କିଛି ସାହାଯ୍ୟ କଲେ ଉପକୃତ ହେବା, ଭଗବାନ ବି ଆପଣଙ୍କୁ ନିଶ୍ଚୟ ସାହାଯ୍ୟ କରିବେ ବୋଲିକରି ସମସ୍ତଙ୍କର ଆଶା। ଆପଣଙ୍କର ଅଞ୍ଚଳ ଭାଷା, ମୋର ଭାଷା ନ୍ୟୁଜ୍, ସମସ୍ତଙ୍କର ଅଧିକାର।